ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ପ୍ରସାଦ ନି ପାଏ ବୋଇଲେ ହଁ କରବି। ଯେ ତୁମେ ମୋର୍ ନାଁ ନି ଜାନବାର୍? ତମର୍ ନାଁ କାଣା? ମୋର୍ ନାଁ ହଉଛେ ତ୍ରିନାଥ, ମୋର୍ ଗାଁ ହଉଛେ ଛେଲବାହାଲ, ପୋଷ୍ଟ ଅଗଲାପାଲି, ପଞ୍ଚାୟତ ଯୋଗୀସଡ୍ଡା, ଥାନା ଲୋଇସିଂହା, ଜିଲ୍ଲା ମୋର୍ ବଲାଙ୍ଗୀର। ଯେ ମୁଇଁ ତମକେ ଇ ନାଁ ପଚରାନି ଭାଇ। ନାଁ କହଲ। ଏ ବୁଆ, ଇ ଚାର ଉଲିଆରେ ଭୋଟ ଫଟୁନ୍ ନାଁ ନି ପଚରାବାର ମୁଇଁ। ବୋଇଲେ କେନ୍ଟା କହେବାକେ ପଡବା? ବର୍ତ୍ତମାନ ତୋର ସେଟା ଆଧାର କାର୍ଡ। ଆଧାର କାର୍ଡ? ଅରିଜିନାଲଟା ରେ ବା, ଇନରଟା। ଇନରଟା ବୋଲ, ଆଧାର କାର୍ଡ ବି ନାଇଁ, ଇନରଟା ବୋଲ। ହେଟା ନାଇଁ, ହେଟା। ତ ସେମାନେ ଆଇଥିଲେ ଯେ କାଣା କାଣା କହିକରି ଗଲେ? ରାଧିକା ତିନଟା କହିକରି। ସେମାନେ ଆଇଥିଲେ ଯେ ରାଧିକା ତିନଟା କହିକରି ଯାଇଥିଲେ। ଆର୍ ବି ରାଧା ବେଲେ ଦୁଇଟା ବୁଝେଇକରି ଯାଇଛନ୍। ହଁ, ହଁ, ହଁ। ବୋଇଲେ ଆମେ କାଣା କହେମା? ଆମକୁ ବି ଶ୍ରୀ କୃଷ୍ଣ କହବାକେ ପଡବା। ନାଇଁ ହେଲେ? ନାଇଁ ହେଲେ ପାନ ମାରୁଛେ ଖଟ ଖସର ଆର୍। ନାଇଁ ହେଲେ କୃଷ୍ଣ ବୋଲ। ହଁ, ହଁ। ଠିକ ଅଛେ ସଖା। ହଁ। ତ ଶ୍ରୀ କୃଷ୍ଣ, ହଁ। ନାଇଁ ହେଲେ କୃଷ୍ଣ। ବେ। କୃଷ୍ଣ ବୋଲି ଦେଲେ ହେଇ ନାଇଁ ପାରେ। ହେଇ ନାଇଁ ପାରେ। ଆରେ ରାଧିକା ତିନଟା ଅକ୍ଷର ଗାଇ ଦେଲେ ହେଇ ନାଇଁ ପାରେ। ହେଇ ନାଇଁ ପାରେ, ବୁଝାବାକେ ପଡସି ବିଲା। ଆଁ? ତିନଟା ଅକ୍ଷରକେ ନେଇକରି ତିନଟା ପଦ ଗାଇ ଦେଲେ ହେଇ ନାଇଁ ପାରେ ରାଧିକା ବୋଲି କରି। ସଖା, ତ ସେନ୍ତା କୃଷ୍ଣ ବୋଲି ଦେଲେ ବି ନାଇଁ ପାରେ। କୃଷ୍ଣ କେନ୍ତା ବତ୍ରା ନାମ ଦେଲେ? କେନ୍ତା ବତ୍ରା ଦେଲେ? ଆରେ ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରେ। ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରେ। ଆଚ୍ଛା ରେ! କାଁ ବୋଲି ନାଁ ଦେଲେ? କାଁ ବୋଲି ଦେଲେ? କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି। ମାନେ ତିନ ଥର ଉଚ୍ଚାରଣ କରିଥିଲେ। ହଁ, ହଁ। ଆଚ୍ଛା, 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 ଆଚ୍ଛା। ଥିଲେ ତ୍ରିଦଶ ଦେବତା ପୁରୁଷେ ବିଚାରୀ। ଥିଲେ ତ୍ରିଦଶ ଦେବତା ପୁରୁଷେ ବିଚାରୀ। କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି। ଛାଡ଼ି ଦେ। ସଖା, ଆରେ ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି। ହଁ। କେନ୍ ମନ୍ତ୍ର କହି ତାମାନେ ଚକଲେ। କହେ, ଶୁଣ, ଦୂତୀ ଆସୁ, ମୁଇଁ କହିଦେମି, ହେଲା? ନାଇଁ, ଆମେ ମୁଇଁ ତ କହେମି, ଆପଣ ଟିକେ ବସିଥାଉନ୍। ଦୂତୀ ଆସୁନ୍, କେନ୍ ମନ୍ତ୍ର ପଢ଼ିକରି କଦମ୍ବ ବୃକ୍ଷକେ ଚଢ଼ିଥିଲେ, କହେମି ମୁଇଁ, ହେଲା? କିନ୍ତୁ ଦୂତୀ ଆସୁ କହେମି, କ୍ୱେଶ୍ଚନ ଆନ୍ସର ହେବା ତାକର ମୋର। ହେଲା? ସଖା, ଆରେ ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ବେଦ ଧ୍ୱନି କରି ମୂଳ ମନ୍ତ୍ର ଚାରି, ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରେ। ନାମ ଦେଲେ ଗାର୍ଗ୍ୟ ତପଚାରୀ ସେ ବିଚାରେ। କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି। ଥିଲେ ତ୍ରିଦଶ ଦେବତା ପୁରୁଷେ ବିଚାରେ। ଥିଲେ ତ୍ରିଦଶ ଦେବତା ପୁରୁଷେ ବିଚାରେ। କୃଷ୍ଣ, କୃଷ୍ଣ, କୃଷ୍ଣ ବୋଲି। ଯେତେବେଲେ ନନ୍ଦ ରାଜା ଘରନ ଭଗବାନକୁ 21 ଦିନ ହେଇଗଲା, ନନ୍ଦ ରାଜା ଗହ ଗହ ହେଇଗଲେ ଏକୋଇଶିଆ କରବାର୍ ଲାଗି ବାବୁ। ଆଚ୍ଛା, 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 ଆଚ୍ଛା। ସମସ୍ତଙ୍କୁ ନିମନ୍ତ୍ରଣ କଲେ। ହଁ, ହଁ। ସେ ଜାଗାକେ ଗାଗର୍ଭ ମୁନିକେ ମଧ୍ୟ ଡାକିଥିଲେ। ଡାକିଥିଲେ। ଗାଗର୍ଭ ମୁନି ଆସିଥିଲେ ତ ପ୍ରଥମରେ ସେ ଚିନ୍ତାରେ ପଡି ଯାଇଥିଲେ। ଏ ବୁଆ, କାଥି ଲାଗି ଚିନ୍ତାରେ ପଡିଗଲେ? ଆରେ ଯେ କି ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା। ବାସ୍। ଇ ତାଙ୍କର ନାଁଟା ମୁଇଁ ଦେମି। ଛାର ଗୁଟେ ମାନବ କିଙ୍କର ସାଙ୍ଗେ ସମାନ। ମୁଇଁ କାଁ ବୋଲି ଇ ମାନଙ୍କର ନାଁଟା ମୁଇଁ କାଁ ବୋଲିକରି ଦେମି ହରି ବୋଲିକରି ଗାଗର୍ଭ ମୁନି ଚିନ୍ତାରେ ପଡି ଯାଇଥିଲେ। ପଡି ଯାଇଛନ୍। ଯେତେବେଲେ ଚିନ୍ତାରେ ପଡିଗଲେ, ଆକାଶରେ ଶୂନ୍ୟବାଣୀ ହେଇଥିଲା ବାବୁ। ଆଚ୍ଛା, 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 ଆଚ୍ଛା। ହେ ଗାଗର୍ଭ ମୁନି, ତୁମେ କାହିଁକି ଚିନ୍ତା କରୁଛ? ଆମେ ଗୁଟେ ଗୁଟେ ଅକ୍ଷର ହେମୁ ବୋଇଲେ ତୁମେ ନାମ ଦେବ ବୋଇଲେ ବାବୁ। ଦେବ ବୋଇଲେ। ଆର୍ କାଁ ବୋଲିକରି କହିଲେ? କହିଲେ? ସେ ଅକ୍ଷର ମାନେ କିଏ କିଏ ହେଇଥିଲେ ଯେ କୃଷ୍ଣ ବୋଲିକରି ନାମ ଦେଲେ? ବେଶ, ବେଶ। କେତେଟା ଅକ୍ଷରକେ ନେଇକରି କୃଷ୍ଣ ହେଇଛେ? କେତେଟା? ନାରଦ ପଞ୍ଚରାତ୍ରରେ ପ୍ରମାଣ ଅଛେ। କାଁ ବୋଲି? କକାର ମୁଖଚନ୍ଦ୍ର, ଏକ। ଋକାର ନେତ୍ରମଣ୍ଡଳ, ଦୁଇ। ସକାର ବାହୁ ଯୁଗଳ, ତିନି। ଣକାର ପାଦମେବତେ। ଚାର। କ, ଋ, ଷ, ଅଣ। ଅଣ। ଚାରଟା ଅକ୍ଷରକେ ନେଇକରି କୃଷ୍ଣ ବୋଲିକରି ବର୍ଣ୍ଣନା ହେଇଛେ। ବର୍ଣ୍ଣନାଟା ହେଇଛେ, ଆଚ୍ଛା, ଆଚ୍ଛା। ତ ସେ କ ଅକ୍ଷରଟା କିଏ, ଋ ଅକ୍ଷରଟା କିଏ, ଷ ଅକ୍ଷରଟା କିଏ, ଅଣ ଅକ୍ଷରଟା କିଏ ହେଲେ ଯେ କୃଷ୍ଣ ବୋଲିକରି ଗାଗ୍ରବ ମୁନି ନାମ ଦେଲେ? ସଖା, ଆରେ କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। ହେ କ ଅକ୍ଷର ଗୋଟିକ ଯେ ବ୍ରହ୍ମାଙ୍କ ବାଚକ। ଆରୁ ଅକ୍ଷର ଗୋଟିକ ଯେ ଅନନ୍ତ ବୋଧକ। କ ଅକ୍ଷର ଗୋଟିଏ ହେଲେ ବ୍ରହ୍ମାଙ୍କ ବାଚକ, ଋ ଅକ୍ଷର ହେଲେ ଅନନ୍ତ ବୋଧକ। ବାବୁ, ଆରେ ଷ ଅକ୍ଷର ଗୋଟିକ ଯେ ସେ ତ୍ରିଲୋଚନ। ଆରେ ଅଣ ଅକ୍ଷରଟି ବାବୁ ହୋଇଛନ୍ତି ଧର୍ମ। କ ଅକ୍ଷର ବ୍ରହ୍ମା ହେଲେ, ଋ ଅକ୍ଷର ଅନନ୍ତ ଦେବ ହେଲେ, ଷ ଅକ୍ଷର ଦେବଦେବ ମହାଦେବ ହେଲେ, ଅଣ ଅକ୍ଷର ବାବୁ ସେ ଧର୍ମ ନିରଞ୍ଜନ ହେଲେ। ହଁ, ହଁ। କ ଋ ଷ ଣ, ଯେତେବେଲେ ଚାରିଟା ଅକ୍ଷର ହେଇଗଲେ ବାବୁ, ଏ ଚାରି ଅକ୍ଷର ବାବୁ ଯୁକ୍ତ କରିଦେଲେ। ଆର୍ କୃଷ୍ଣ ବୋଲି ଗାର୍ଗ୍ୟ ମୁନି ନାମ ଦେଇଥିଲେ। ଯେତେବେଲେ ଏଇ ଚାରିଟା ଅକ୍ଷରକେ ମିଶେଇଦେଲେ, କ ଋ ଷ ଣ, କୃଷ୍ଣ ହେଇଗଲା। ଏଣୁକରି ଗାଗ୍ରବ ମୁନି କୃଷ୍ଣ, କୃଷ୍ଣ, କୃଷ୍ଣ ବୋଲିକରି ବାମ ପଟରୁ ତିନି ଥର ନାମ ଉଚ୍ଚାରଣ କରିଥିଲେ ମୋର ଦକ୍ଷିଣ କର୍ଣ୍ଣରେ। ସଖା, ଆରେ ବ୍ରହ୍ମ ବୈବର୍ତ୍ତ ପୁରାଣେ ରହିଛି ପ୍ରମାଣ। ମୂର୍ଖ ବିପିନର ଆଜ୍ଞା ଅଟଇ ରଚନ। ହରି ହେ ଏକ ଦିବସରେ ନନ୍ଦନନ୍ଦନ, ଆରେ ନିଜ ପୁର ପଲଙ୍କରେ ଶୟନ। ହେ ଗୋପ ନାରୀ ସଙ୍ଗେ ରମ୍ଭିବା ପାଇଁ, ହେ ଗୋପ ନାରୀ ସଙ୍ଗେ ରମ୍ଭିବା ପାଇଁ, ଆର୍ ରଙ୍ଗେ ରଙ୍ଗ ଅବତାର ହେଲଇ ଆଜ ଯାଏ ଗୋପବାଲି। କେବେ ସେ ନହିଲେ ରାଧିକାର ତୁଳେ ଭାବୁଛି ମୁଁ ଭାବୁଛି, ଆଜି କରିବଇଁ ରାସ ଖେଲି ମୁଁ ଭାବୁଛି। ସଖା ହୋ, ଆଜି ମାଇଁ ଘରେ ଯମୁନାକେ ଯାଇଥିଲେ ସ୍ନାନ, ଦେଖିଦେଲା ବେଲେ ମୋର ମନଟା ବିଲକୁଲ ବିଲକୁଲ ଠିକ ନାଇଁ ନ। ଏ ବା, ତୋତେ କେନ୍ତା ଲାଗୁଛେ? ମତେ? ଆଜି ମାଇଁ ଘରକେ ଯେତେବେଲେ ଯମୁନା ଘାଟୁ ଦେଖି ଦେଇଛେ ସଖା, ହଏ। ସେତେବେଲେ ମତେ ଆର୍ ଭଲ୍ ନାଇଁ ଲାଗବାର୍ ନ। ଭଲ୍ ବୋଲେ ତୋତେ କେନ୍ତା ଲାଗୁଛେ? ଖାଇକରି ଉଠିଲେ ଭୋକ୍ ନାଇଁ ଲାଗବାର୍। ହଁ। ଶୁଇକରି ଯଦି ଉଠିମି ମତେ ଝୁମରା ନାଇଁ ଲାଗବାର୍। ନାଇଁ ଲାଗବା। ବୁଆ, ତୋତେ ବଡ଼ ଭାରି ବେମାର ହେଇଛେ, ଜଣା ପଡୁଛେ। କେନ୍ତା କଲେ ପାଇ ପାରମି ବୋଲିକରି ମୁଇଁ ଭାବୁଛେ, ମୁଇଁ ସେ ଚିନ୍ତାରେ ଖାଲି ରହିଗଲି ରେ, ମୋର୍ ମନଟା ଇନା ନାଇଁ ନ। ବୁଆ, କେନେ ଅଛେ? ମୋର୍ ମନଟା ସେନେ ରହିଗଲାନ। ଏ ବୁଆ, ଇ ମ୍ୟାଲେରିଆ ହେଲେ ଛାଡ଼ତା, ଆଗି ଟାଇଫଏଡ ହେଲେ ଛାଡ଼ତା। ହଁ। ଇ ଲବରିଆ ହେଇଯାଇଛେ ତୋତେ ତାହେଲେ। ଇ ଲବରିଆ ତ ଛାଡ଼େ ନାଇଁ। ସଖା ହୋ। ଆରେ ସରଗ ପରି ସୁନ୍ଦରୀ ଗୋରୀ ଲେଖା ଦିଶୁଛେ। ଗୋପେ ନାଇଁ ଥାଇ ହେନ୍ତା ଟୁକେଲ କେନୁ ଆଇଛେ। ଖୋଡ଼େ ଦେଖାଥି ମତେ ରସେଇ ଦେଲା। ଆହା। ଛନେ ଦେଖାଥି ମତେ ଫସେଇ ଦେଲା। ମୁଇଁ ଯମୁନା ନ ଦେଖଲା ବେଲୁ ହେଉଛେ ଘାଟି। ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ସରଗ ପରି ସୁନ୍ଦରୀ ଗୋରୀ ଲେଖା ଦିଶୁଛେ, ଗୋପୀ ନାଇଁ ଥାଇ ହେନ୍ତା ଟୁକେଲ କେନୁ ଆଇଛେ। ସରଗ ପରି ସୁନ୍ଦରୀ ଗୋରୀ ଲେଖା ଦିଶୁଛେ, ଗୋପୀ ନାଇଁ ଥାଇ ହେନ୍ତା ଟୁକେଲ କେନୁ ଆଇଛେ। ଘୋଡ଼େ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ଘୋଡ଼େ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ମୁଇଁ ଯମୁନା ନ ଦେଖଲା ବେଲୁ ହେଉଛେ ଘାଟି। ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ଏ ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ସଖା ହୋ, ହେ ଆଖି ତୋର ଖେଲେ ବିଜିଲି, ଯେ ଦେଖବା ନାଇଁ ପାରେ ଭୁଲି। ଜୁଆନ ପିଲା ଦେଖିଦେଲେ ରେ, ତଡ଼ପି ତଡ଼ପି ମରବା ଖାଲି। ହେ ଆଖି ତୋର ଖେଲେ ବିଜିଲି, ଯେ ଦେଖବା ନାଇଁ ପାରେ ଭୁଲି। ଜୁଆନ ପିଲା ଦେଖିଦେଲେ ରେ, ତଡ଼ପି ତଡ଼ପି ମରବା ଖାଲି। ଘୋଡ଼େ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ଘୋଡ଼େ ଦେଖାଥି ମତେ ରସେଇ ଦେଲା, ଛନେ ଦେଖାଥି ମତେ ଫସେଇ ଦେଲା। ମୁଇଁ ଯମୁନା ନୁ ଦେଖଲା ବେଲେ ହେଉଛେ ଘାଟି। ମତେ ଫସେଇ ଦେଲା ରେ, ରସେଇ ଦେଲା ରେ, କିଏ ଯାଇ ତାକେ ଆନବା ଡାକି। ମତେ ପାଗଲ କଲା ରେ, ଦିବାନା କଲା ରେ, କିଏ ଯାଇ ତାକେ ଆନବା ଡାକି। ସଖା ହୋ, ଏ କାଏନ ସୁନ୍ଦରୀ ଦିଶୁଛେ, ଜନକେ ବୀର ବୋଲୁଛେ, ଯେତେ ଦୂର ଯାଉଥିବାରେ ଝକାସ କରି ବାରି ହେଉଛେ। କାଏନ ସୁନ୍ଦରୀ ଦିଶୁଛେ, ଜନକେ ବୀର ବୋଲୁଛେ, ଯେତେ ଦୂର ଯାଉଥିବାରେ ଝକାସ କରି ବାରି ହେଉଛେ। ଝଣେ ଦେଖାଥି ମତେ ରସି ଦେଲା, ଝଣେ ଦେଖାଥି ମତେ ଫସି ଦେଲା, ଝଣେ ଦେଖାଥି ମତେ ରସି ଦେଲା, ଝଣେ ଦେଖାଥି ମତେ ଫସି ଦେଲା। ଯମୁନା ନୁ ଦେଖଲା ବେଲୁ ହେଉଛେ ଘାଟି। ମତେ ପାଗଲ କଲା ରେ, ଦିୱାନା କଲା ରେ, କିଏ ଯାଇ ତାକେ ଆନବା ଡାକି। ଏ ମତେ ଫସେଇ ଦେଲା ରେ, ରସେଇ ଦେଲା ରେ, କିଏ ଯାଇ ତାକେ ଆନବା ଡାକି। ତ ଇ ମୋର୍ ମନର୍ କଥାଟା କିଏ ଯାଇକରି କହିପାରବା ସେମାନଙ୍କୁ? ତାଙ୍କର ମୋର୍ ଭିତରେ ଯେତେବେଲେ ଏତେ ଘଟଣା ଘଟି ଯାଇଛେ, କିଏ ଯାଇକରି ଡାକି ଆନବା? ତୁମର ଦ୍ୱାରେ ହେଇପାରବା କେଁ? ତୁମେ ଡାକି ଆନି ପାରବ କେଁ ବୋଲୁଛେ? ମୋର୍ ଦ୍ୱାରା ଇଟା ନାଇଁ ହେଇପାରେ ବିଲା। କେ ମୁନୁଷ ପିଲା ନିକେ ପଠା ଦେ ବୋଲେ ମୁଇଁ ଏତେ ରାତି ଯାତି। ହଁ। କେ ରେ ମାହାଜି ଟୁକେଲ ନିକେ ମୁଇଁ ଏତେ ରାତି କାହିଁ ଯିମି ବୁଆ? ବୋଲେ କାର ଦ୍ୱାରା ହେବା ହେଲେ କହ। ଆମର ଗୋପାପୁରର ସେ ଦୂତୀ ସୟନୀ, ଦୂତୀ ସୟନୀ। ଦୂତୀ? ହଁ, ହଁ। ଆଚ୍ଛା, ଦୂତୀକେ ଡାକିଲେ ଆସିବେ? ସଲିଟା ଆଇବେ। ସତେ? ହଁ, ହଁ। ଡାକମି? ଡାକ। ଆଗୋ ଦୂତୀ, ତୁମେ କେନେ ଅଛ ଗୋ ମୋର୍ ଧନ? ତୁମେ ଜଲଦି ଆସ ଗୋ ମୋର୍ ସୁନା। ମୁଇଁ ଗୁଟେ ଟୁକେଲକେ ଦେଖିକରି ଭଲ୍ ପାଇଛେଁ। ହଁ? ଏନ୍ତା ବଦଲେ ଡାକଲେ ଆଇବେ? ତୁମେ ଡାକ ବୋଇଲେ ମୁଇଁ ଡାକଲି। ନାଇଁ, ନାଇଁ, ଦୂତୀ ହଉଛନ୍ ଛୁଆ ପିଲାର ମା ହେଲେ ନ। ଛୁଆ ପିଲାର ମା ହେଲେ ଯେ କାଁ ହେଲା? ଦୂତୀ ହନେ ଦୁଇଟା ହେଇଛନ୍। ଏ ଦୁଇଟା ହଉ କି ଚାରିଟା ହଉ, କାଣା କାଣା ଦୁଇଟା ହେଇଛନ୍? ବାବୁଟେ ଆର୍ ପିଲାଟେ। ହଁ, ତୁମେ କେନ୍ତାଟା ଗୁଟେ ହୋ, ବାବୁଟେ ଆର୍ ପିଲାଟେ ଅଲଗା ଅଲଗା, ବାବୁ ଆର୍ ପିଲା। ହଁ, ବାବୁ ଆର୍ ପିଲା ଅଲଗା କେନ୍ତା ନାଇଁ ସେ? କେନ୍ତା କରି ଅଲଗା ହେବା? ହେନ୍ତା ବୁଝିଲ। ହଁ? ବାବୁ ବୋଲେ ଟିକେ ବଡ଼ ହେଲାନ। ବାବୁ ବୋଲେ ବଡ଼ ହେଲାନ। ଟିକେ ବଡ଼ଖା ହେଲାନ। ହଁ। ପିଲା ବୋଲେ ପିଉଛେ ତା। ହେ ପିଆ ଛୁଆକେ ଛାଡ଼ିକିରି ଆଇବା ଏତେ ରାତି। କେନ୍ତା ସେ ଡାକ ବୋଲି ଦେଲ ତୁମେ? ଡାକ ବୋଲେ ହେ ଛୁଆକେ ତାର ସେ ଡବା ଗୁରସ୍ ଗୁରସାନି ଧରାଲେ ହେଲେ ଆଇବା କାଁ? ଓହୋ। ହେ ଛୁଆ ଢେଣ୍ଟି ଛାଡ଼ିଦେଲେ କାନ୍ଦସି। ହଁ, ହଁ, ହଁ। ବୋଇଲେ ହେନ୍ତା ଡାକଲେ ଯାଇକିରି ଆଇବେ। ହଁ, ଦୂତୀକେ ଟିକେ ରସେଇ ବସେଇକିରି ଡାକ। ଦୂତୀ ତ ରସାଲିଟା ଜାନିଛ। ହଁ, ହଁ। ମାଷ୍ଟରକେ ପଚର। ଏକଲା ରେ ଭେକଲା। କେତେବେଲେ କେନ୍ କଥାରେ ମାନ୍ଧାତା ବୋଲଛେ। ଆରେ ବିଲେଇ ଖାଲା। ଜୁଡ଼ିକେ ଘୁଡ଼ି ନି ପାରେ ବୋଲୁଛେ। ବେ। ଦୂତୀ ନି ଆସଲେ କାମ ବି ନି ପାରେ। ନି ପାରେ, ଏକଲା ରେ ଭେକଲା। ବାବୁ, ଷ୍ଟୋରି କେନୁ ଆରମ୍ଭ ହେସି ଯେ ଲୋକ୍ ସୋର୍ ନି ପାଇବାର୍ ତାଲେ? ଏ ବୁଆ ହେସି, ଆରେ ମାଷ୍ଟର ସବ୍ କମାଲ। ଆରେ ମାଷ୍ଟର କମାଲ ସବ୍। ବା ମାଷ୍ଟର କାଁ କରୁଛନ୍ ଯେ ତୋତେ? ଗାଡ଼ିକେ ସବ୍ ବ୍ରେକ୍ ଡାଉନ୍ ପକେଇ ଦେଇଛନ୍ ଯେ ମା। ସଖା, ତ କେନ୍ତା ଡାକଲେ ଆସବେ? ଏ ବୁଆ ଟିକେ ପେରମେଇ ଦେ। ଟିକେ ଗୁଲଗୁଲା ହେଇକି ଡାକମା। ଗୁଲଗୁଲା ସୁଲସୁଲା। ସାନ୍ଟାକେ ଧର। ଗୁଲଗୁଲା ସୁଲସୁଲା ପୁଲପୁଲା ହୋ। ଆରେ ଡଁଡ଼ ଗୀତ ପଦେ ଶୁନ। ଛାଡ଼ି ଦେ। ଡଁଡ଼ ଗୀତ ମାନେ କେନ୍ତାଟା ଯେ? ସଖା, ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ଏ ବୁଆ, ତୁଇ କାନ୍ଦୁଛୁ କାଁ? ତୁଇ କାନ୍ଦୁଛୁ? ଆରେ ମୋର୍ ସେ କଥା ନାଇଁ କହନ ସଖା। ଦୂତୀ ସଜନୀ ରେ ଗୋପର ଗୁମାନୀ ରେ। ତୋତେ ମୁଇଁ ଖୋଜୁଛେଁ, ତୋତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ହଉଥିବେ, ହଉଥିବେ, ତୋର ଗୁଲଗୁଲା ଦେଖିକିରି ଦୂତୀ ତାର ସେଟା ଛିଡ଼ି ଯାଉଥିବା। ସଖା, ଦୂତୀ ସଜନୀ ରେ ଗୋପାର ଗୁମାନୀ ରେ। ଦୂତୀ ସଜନୀ ରେ ଗୋପାର ଗୁମାନୀ ରେ। ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ସଖା ହୋ, ମୋର କାମ କାଣା ଜାନିଛ ସକାଲ ପାଇଲେ? ଯଦି ବାସି ଦୁରା ଖାଇଦେଲି, ମୋର କାମ ହଉଛେ ଗାଏ ଚରାବାରଟା। କେ ବା ତୁଇ ଗାଏ ଚରୁଆ? ହେତିର୍ ଲାଗି ତ ଗାଏ ଚରୁଆ ବୋଲସନ୍ ମତେ ବୋ। ଆର୍ ହଲ୍ ନି ଚରୁ? ହେଟା ସବୁ ମିଛଟା। ତ ଆଜି କାଣା ହେଇଛେ ଜାନିଛ? ଆଜି ଯେତେବେଲେ ମୋର ଗାଏ ଦାମୁରକେ ଧରିକରି ମୁଇଁ ଯମୁନାକେ ପଲେଇ ଯାଇଛେଁ ବୃନ୍ଦାବନକେ, ସେନେ ଛାଡ଼ି ଦେଇଛେଁ। ମୁଇଁ ଯେତେବେଲେ କଦମ ତଲେ ଅଛେଁ ବାବୁ, ସେନେ ଏନ୍ତା ଦେଖିଦେଲି ଯେ କାଣା ହେଇଥିଲା ଜାନିଛ? କାଣା ହେଇଥିଲା ରେ ବା? ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଏ ସେନୁ କେନ୍ତା ହେଲା ଗା ବା? ତୁଲି ଏନ୍ଥି ତ ବୁଲଛ। ହଏ। ସଖା, ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନାଇଁ ହେଲା। ବୋଲେ ତୁଇ ଆମକୁ ଯେତେ ଦେଖିଲୁ ଭକୁଆ ବଲ୍। କାଁ ହେଲା? ନାଇଁ, ନାଇଁ, ହେ ଫୁଲ ମେଁ କରି ଗୋଡ଼ ହାତ ଅଛେ ଯେ ଫୁଲ ମାନେ ଚାଲୁଛନ୍, ତୁଇ କାଁ ଫୁଲର ଫୁଲ ଦେଖିଛୁ? ଆଚ୍ଛା, ତୁମେ କେନ୍ ଫୁଲର କଥା କହୁଛ? ଏ କଇଁ ଫୁଲ, ଗୁଲାପ ଫୁଲ, ମଲି ଫୁଲ। ହେନ୍ତା ଏ। ହଁ। ସଖା, ଆର୍ ଚେହେରା ଦେଖୁ ମାନେ କାଁ ବୋଲବେ ଜାନିଛୁ? ଟିକେ ଦେଖବେ ଆର୍ ସି ପଲାବେ କେବେ। ହଏ। ଆରେ ଦେଖିଦେଲି ଆଜି ଯମୁନାର ପାଣିଥି ଫୁଲ ଗୁଟେ ଫୁଟିଥିଲା। ଭାବ ଅର୍ଥ ମିନିଂ ବୁଝ, ବିପିନ ଜାଲ ମିଛେ ଦଣ୍ଡରତ୍ନ ଉପାଧି ନି ପାଏ। ହଏ। ଦଣ୍ଡ ମହର୍ଷି ଉପାଧି ନି ପାଏ। ହଏ ରେ ବା। ଅଟଲ ନି ପାଏ। ବାବରେ। ହେଇଥିତା କବା ଯେ କାଁ କରବୁ ଆର୍ ମାଷ୍ଟର ସବୁ ଗୁନ୍ଦରେ। ତୁଇ ଖାଲି ମାଷ୍ଟରକେ ଦେଖୁଥା ନା। ନାଇଁ, ନାଇଁ। ଆରେ ଦେଖିଦେଲି ଆଜି ଯମୁନାର ପାଏନ୍ଥି ଫୁଲ ଗୁଟେ ଫୁଟିଥିଲା। ଚାଲି ଚାଲି ସେ ଫୁଲ ଗୋପକେ ଆଏଲା ଯେ ସେନୁ ଆର୍ ଦେଖି ନାଇଁ ହେଲା। ହରେ ଆମର ଗୋପପୁରେ ଥିବା କାର ଘରେ, ଆମର ଗୋପପୁରେ ଥିବା କାର ଘରେ, ମୋର ତ କଲଜା ହେଉଛେ ହାନି, ମୋର ତ ଆଖିରୁ ଝରୁଛେ ପାନି। ଦୂତୀ ସଜନୀ ରେ ଗୋପର ଗୁମାନୀ ରେ, ତତେ ମୁଇଁ ଖୋଜୁଛେଁ, ତତେ ମୁଇଁ ନୁରୁଛେଁ, ତତେ ମୁଇଁ ଡାକୁଛେଁ କଳା କହ୍ନେଇ। ବାବୁ, ଆଜି ଯାକର ମୁଇଁ ଇ ଗାଁ ଥି ଶୁନୁଛେଁ ଯେ ଜନ ବୋଲିକରି। ମୁଇଁ ଯେତେ ଦିନ ଦଣ୍ଡ ନାଚିଲି ନା, କେନ୍ସି ଗାଁ ଥି ମତେ ନାଇଁ କହେବାର୍ ତାଲ୍ ଯେ ଜନ ବୋଲିକରି। କେତେବେଲେ କେନ୍ କଥା ଗୋ ମାନ୍ଧାତାର। ପାଏନ୍ ବର୍ଷୁଛେ, ଛେକ, ଇନ୍ଦର ରଜାକେ ଛେକ। ଛେକ ଇନ୍ଦର ରଜାକେ। ହଏ। ଇନ୍ଦର ରଜାକେ ଛେକ। ସଖା। ଦୁତି ଆଲେ ଭଲ୍ ହେବା। ଭଲ୍ ହେବା, ମୁଇଁ ବି ଜାନିଛେଁ। ଏକଲାର ଭେକଲା ମୁଇଁ ହେଲେ ନି କହେବା। ତ କେନ୍ତା ହେଇଛେ ସଖା? ସେନୁ କେନ୍ତା ହେଲା? ଆରେ ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ରାନୀକେ, ଧନକେ, ସୁନାକେ କିଏ ଥିଲା ମୋର ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ଆରେ ସେ ଫୁଲ ବାବୁ କାଏଁ ଥି ତିଆରି, କିଏ ଥିଲା ତାକେ ଗଢ଼ି? ଦିହି ସାରା ତାର ବୁଟା ପଡ଼ିଥିଲା, ପିନ୍ଧିଥିଲା ଯେନ୍ ଶାଢ଼ୀ। ବୋଲୁଛେ ବିପିନ ବାସରେ ମୋର୍ ଧନ, ବୋଲୁଛେ ବିପିନ ବାସରେ ମୋର୍ ଧନ, କା ଆସରେ ମୋର୍ ଧନ। ସଖା, ମୋର୍ ତ କଲଜା ହେଉଛେ ହାନି, ଫୁଲର ଲାଗି ମୋହର ଖାଏମି। ଦୂତୀ ସଜନୀ ରେ ଗୁପର ଗୁମାନୀ ରେ, ତତେ ମୁଇଁ ଖୋଜୁଛେ, ତତେ ମୁଇଁ ନୁରୁଛେ, ତତେ ମୁଇଁ ଡାକୁଛେ କଳା କହ୍ନେଇ। ସଜନୀ ଆସଲେ ଅଟକେଇ କରି ରଖିଥିବ। ଯଦି ତୁମକୁ ପଚରା ପକାବ ସଜନୀ, ତୁମକୁ ସେ ଗୋପପୁରର ବାବୁ ଡାକୁଥିଲେ ବୋଲିକରି କହେବ। ମୋର ଆସବାର ଯାକ ଅଟକେଇ କରି ରଖିଥିବ। ହଇ କି ଦୂତୀ ସଜନୀ, ତୁମେ ଅତି ଶୀଘ୍ର ଚାଲି ଆସ ଗୋ ମୋର ଧନ। ତୁମେ ଯେନ୍ ନ ଥିଲେ ବି ଗୋ ମୋର ରାନୀ, ଜଲଦି ପଲେଇ ଆସ ମୋର ନୂଆପଡ଼ା ଢେକି ମୁଡ଼େ। ଅତି ଶୀଘ୍ର ପଲେଇ ଆସ।